ଏଇ, କାଁ କରୁଛ? କାଁ ଫଟୋ? Family photo? ବାଃ, ହଉ, ଆସୁଛୁଁ ରେଡି ହେଇକରି। ସମସ୍ତଙ୍କୁ ମୋର୍ ନମସ୍କାର ଆର୍ ସ୍ୱାଗତ ମୋର୍ ଚ୍ୟାନେଲ୍କେ। ଆଜି ମୁଇଁ ଅଛେ ଆମର୍ ଗାଁରେ। ତାର୍ ରିଜନ୍ ହଉଛେ କି ଆଜି ହଉଛେ ନୂଆଖାଇ। ତ ସମସ୍ତଙ୍କୁ ମୋର୍ ତରଫରୁ ନୂଆଖାଇ ଜୁହାର। ନୂଆଖାଇ ହଉଛେ ଆମର ୱେଷ୍ଟର୍ଣ୍ଣ ଓଡ଼ିଶାର ବଡ଼୍ ତିହାର୍ ଗୁଟେ, ଆମର ୱେଷ୍ଟର୍ଣ୍ଣ ଓଡ଼ିଶାର। ତ ଇନେ ଯେନେ କି ଆମର ଫ୍ୟାମିଲି ମେମ୍ବର ମାନେ ଯେନେ ବି ଥିବେ, ସମସ୍ତେ ନୂଆଖାଇ ଲାଗି ନିଜର ଗାଁକେ, ନିଜର ମାଟିକେ ଆଏବେ। ଆଉ ସବୁ ଫ୍ୟାମିଲି ମେମ୍ବର, ପରିବାର ମାନେ ମିଶିକରି ଇଟା ସାଙ୍ଗେ ସେଲିବ୍ରେଟ୍ କରସନ୍। ଆଉ ନୂଆଖାଇର ପ୍ରିପାରେସନ୍ ଷ୍ଟାର୍ଟ ହେଇଗଲାନ। ମୁଇଁ ତ ଇହାଦେ ଉପରେ ଅଛେଁ, ତଲେ ଦିଦି ଭାଉଜ ମାନେ ସବୁ କାଣା କାଣା ମାନେ ମିଠା ପିଠା ସବୁ ରେଡି କରୁଛନ୍। ଆଉ ବଡ଼ ବାପା ଆଉ ବାପା ପୂଜା କରୁଛନ୍, ଆଉ ଭାଇମାନେ ବି ତଲେ ଅଛନ୍। ତ ଆମେ ଏବେ ତଲକେ ଯିମା, ଦେଖମା କେନ୍ତା କାଣା ସବୁ ପ୍ରିପାରେସନ୍ ଚାଲୁଛେ। ଇଟା ହଉଛେ ଗୁଟେ ପୂଜା, ବାପା ପୂଜା କରୁଛନ୍। ଇଟା ହଉଛେ ଆମର ବାଲକୋନି, ଯେନେ କି ଆମର ନୂଆ ଘର ପ୍ରିପାରେସନ୍ ଚାଲିଛେ। ଛାତ୍ ପଡ଼ବା ଇହାଦେ ନେକ୍ସଟ 2-3 ଦିନ ଭିତରେ। ତ ଆମେ ଯାଉଁ ତଲକେ ଯିମା ଆରୁ ନୂଆଖାଇ ପ୍ରିପାରେସନ୍ ଦେଖମା। କାଣା ବନଉଛ? हाय, मैं पकौड़ी बना रही हूँ और बरा। ଏ ସମ୍ବଲପୁରୀ ଦିଗ। ମୁଇଁ ପକୋଡ଼ି ବନଉଛେଁ, ବରା ବନଉଛେଁ। ଆଉ ପିଠା କାଇଁ ଯେ? ପିଠା ତ ସକାଲୁ ବନେଇ ସାରଲାନ, ଯେନ୍ଟା କି ଆମର ଭାଉଜ ବନାଲେ ଦୁଇ ଜଣ, ପିଠା ଆଉ ଖିରି ଆଉ ଦାଏଲ ଆଉ ମାଖନ ପତର, ଲହ ଶାଗ, ଖାରୁ ପତର। ଆଉ ଏଛେନ୍ ଆମର ମିକ୍ସ ତରକାରୀ ହେବା। ଭାଉଜ, ତମେ କାଣା କାଣା ବନାଲ? ସବୁ ଟିକେ ଟିକେ ଲାଗୁଛେ। ଏଇଟା କାଣା ବନୁଛେ? ତରକାରୀ। ମିକ୍ସ ଭେଜ। ଆଉ ଆମିଲା। ଆମିଲ ବନାବ? ତମେ କାଇଁ, ତମେ କେନ୍ କେନ୍ ଜାଗାରେ ଇନଭଲଭ ଅଛ କହ? କେନ୍ ଜାଗାରେ ତମେ ଇନଭଲଭ ଅଛ? ମୁଇଁ ତ ଭିଡିଓ ବନଉଛେଁ। ହେନ୍ତା କେନ୍ତା ହେବା? ଆଉ ଆମର ଛୁଆ ମାନେ କାଇଁ ଗଲେ? କାଇଁ ଗଲେ ରେ ନନି ମାନେ? ଆଦେ ଆମର ନିନି ମାନେ ଦୁଇଟା। ଇ ଦୁଇଟା ହଉଛନ୍ ମୋର ବଡ଼ ଦାଦାର, ଦୁଇଟା ବଡ଼ ଦାଦାର ପ୍ରଡକ୍ଟ ହନ୍, ଯେନ୍ଥିର୍ ଲାଗି କି ଆମେ କାକା ବନିଛୁଁ। ଆଉ ଦେଖ, ଚୁପଚାପ କେନ୍ତା ଠିଆ ହେଇଛନ୍ କ୍ୟାମେରାକେ ଦେଖିକରି। ହାଇ ଗୋ, ହାଇ ଗୋ, ହାଇ। ଆଜି ନୂଆଖାଇ ଲାଗି ପୁରା ନୂଆ ଡ୍ରେସ୍ ପିନ୍ଧି ଦେଇଛନ୍। ଆମର ଲାଗି ନୂଆ ଡ୍ରେସ୍ କାଇଁ ଯେ? ନି ଆନି ମାନେ? କିଏ ଦବା, ହେଁ? କିଏ ଦବା? ହେଁ? ତାଙ୍କର ମଜା, ଛୁଆମାନଙ୍କର ନୂଆ ନୂଆ ଡ୍ରେସ୍ ମିଲୁଛେ, ଖେଲୁଛନ୍। ଇଟା ହଉଛେ ତଲର ପୂଜା ରୁମ୍, ଏନେ ବବା ପୂଜା କରୁଛନ୍। ଇଆଡ଼େ ଭାଉଜ ଏଖେନ୍ ଫେର୍ ରେଡି ହଉଛନ୍। ଏଇଟା ଦାଦା ଜଣେ ଗାଧି କରି ଆଇଛେ। ତୁଇ ଗାଧଲୁ ନ କି ବୋ? ଗାଧି ସାରଲେ ଯେ। ଆଜ୍ ନୂଆଖାଇ ସ୍ପେଶାଲ, ଆଜ୍ ଆମର ସମ୍ବଲପୁରୀ ଦେଖ ମା ସବୁ। ହଁ, ସଭେ ଗାଧି ବୁଡ଼ି ସାରଲେନ। ଏଖେନ୍ ପୂଜା ହେବା, ପୂଜା ସରଲେ କାଣା ଖାଇ ଖାଇ ଦେବ କି ନି? ନି ବା, ଆଉ କାଁ କାଁ ଫର୍ମାଲିଟିସ୍ ଥିବା? ପୂଜା ସରଲେ ଖାନା ପିନା ହେବା। ତ ଏମାନଙ୍କର ଟିକେ ଇଣ୍ଟ୍ରୋଡକ୍ସନ୍ ଦେଇଦେମା, କିଏ କିଏ ଆନ୍। ଇଟା ହଉଛନ୍ ମୋର୍ ବଡ଼ ଭାଉଜ, ଇଟା ହଉଛନ୍ ମୋର୍ ସାନ ଭାଉଜ, ଆଉ ହେଟା ହଉଛେ, କିଏ ହଉ ତୁଇ? ହେଟା ମୋର୍ ଦିଦି ଏ। ମାଙ୍କଡ଼ି କହିଦିଅ। ଆଉ ଇଆଡ଼େ ବରା ବନିଛେ। ये हम हैं, ये हमारा कुत्ता। ଖାଇଲେ ଚଲବା ତ? ନି। ଆରେ ସରି, ପୂଜା କରି ସରଲା ପରେ ଖାଏମା ନା। ଖାଇବ। ବେଲେ ଏଖେନ୍ ଖାଇ ନି ପାର? ନାଇଁ। ଭୋକ୍ ଲାଗଲାନ ଯେ। ହଉ, ଖାଇଦିଅ। ଛୁଆ ତ, ଛୁଆ ତ। ଛୁଆ ତ। ଓ, ହେନ୍ତା, ଦିଅ, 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 ଗୁଟେ ଦିଅ। ଖାଇବ ନା, ଇ ସାଇଡ୍ ସାଧା ହେ। ସାଧା ମାନେ? ସେ ସାଇଡ୍ ମିର୍ଚା ହେ। ଭେଜ୍ ନନ୍ ଭେଜ୍ ହେନ୍ତା ବି ବନସି କେଁ? ନାଇଁ, ନାଇଁ, ଏଇଟା ମିର୍ଚା। ଓ, ମର୍ଚି ଆଉ ବିନା ମର୍ଚି? ବିନା ମିର୍ଚା ବାଲା। ଆଚ୍ଛା, ଆଚ୍ଛା। सही पकड़े हैं। ହଁ। ରବି ବାହାର ଦି ଗଲା ଯେ। ଉପରେ ଯାଇଛନ୍, ଉପରେ। ଉପରେ ଦି ଗଲା? ହଁ, ଏଇଟା ଥିଲା ଆମର ନୂଆଖାଇ ପ୍ରିପାରେସନ୍। ପିଠା ପୁଠି ସବୁ ବନା ଚାଲିଛେ। ଆଉ ବଡ଼ ମା ବାହାର ଆଡ଼େ ବସିଛନ୍। ପୂଜା ନି କରବାର୍ ତମେ? ବବା କରୁଛନ୍ ଏକଲା। ଦି ଆଉ ଗୁଟେ ଘର ବନଉଛେ। ଏ ଭାଉଜ, ଆଇସ୍କ୍ରିମ୍ କାଇଁ ଗଲା? ବାଃ, ଏ ପୁରା ବରଫ ହେଇଯାଇଛେ ଯେ। ଏଟା ଡେଜର୍ଟ ଲାଗି ରଖୁଁ, ଡେଜର୍ଟ। ଚାଲ, ଆମେ ଭିତରକେ ଯିମା, ଭିତରୁ ଡାକରା ପଡୁଛେ। ଏଟା ଦେଖିଲେ ଦାଦା ପୂଜା କରୁଛେ ବାହାରେ। ଇନ ବବା ପୂଜା କରୁଛନ୍। ମତେ କିଏ ଡାକଲା? ଆମର ମେକଅପ୍ ଖରାପ ହେଇଗଲା ବେ। କାଁ ହେଲା? ଲିପଷ୍ଟିକ୍ ଖରାପ ହେଇଗଲା। କୋ ଟିକେ ଲାଗି। ଆଉ ଆମେ ନୂଆଟା ଲଗେଇ ପକାମା, ହେଲା? Pink colour. Pink colour ଲଗାମା। ଓ, ଛୁଆମାନଙ୍କର ବି କେତେ ନଖରା। ଖେଲୁଥିବେ, ଖେଲୁଥିବେ, ଟିକେ ଟିକେ ପରେ ଝଗଡ଼ା ହେଇଯିବେ। ଦୁଇଟା ମୁହଁ ଫୁଲେଇ କରି ବସିଛନ୍ ଏଖେନ୍। ଦୁଇଟା ମୁହଁ ଫୁଲେଇ କରି ବସିଛନ୍। ଇଏ ନି ଫୁଲେଇ। ହଁ, ହଁ। ତାଙ୍କର ଲିପଷ୍ଟିକ୍ ଖରାପ ହେଇଗଲା କି କାଁ ହେଇଗଲା? ଲିପଷ୍ଟିକ୍ ଖରାପ ହେଇଗଲା। ହଁ। ଲିପଷ୍ଟିକ୍ ଖରାପ ହେଇଗଲା। କାଣା ଗୁଟେ କହିନା, ମୁଇଁ ଭଲସେ ନାଇଁ ଶୁନି। କାଣା କରଲ ତମେ? ଦିଦିକେ କାଇଁ କଲ? ଦିଦିକେ କାଣା କରଲ? ସେ କାନ୍ଦୁଛନ୍ ଯେ। ଆଉ ଖାଇବ? ଆଉ ଆନିଦେବି? ବରା ଖାଇବାର୍ ନି ସର, ଦିଅ ଟିକେ। ଖଣେ ଦିଅ। Thank you. ତୁମର ଆଉ ଗୁଟେ ନୂଆ ଡ୍ରେସ୍ କିଏ ଦେଲା ଏଇଟା? କିଏ? କେତେଟା ନୂଆ ଡ୍ରେସ୍ କିନିଛ? କେତେଟା କିନିଛ? ଆମର୍ ଲାଗି ଗୁଟେ ଆନିଦେଇଥିତ କମ୍ ସେ କମ୍। ତ ଫାଇନାଲି ଆମର ଯେତେ ପୂଜା ହେବାର୍ ଥିଲା, ପୂଜା କରାବାର୍ ଥିଲା, ସବୁ ସରଲା। ମୁଇଁ ବି ଟିକେ ପୂଜା କଲି, ତାର୍ ଭିଡ଼ିଓ ନାଇଁ ବନେଇ, କାଏଁକି କ୍ୟାମେରା ନେଇ କାଏଁ ମନା କରଲେ ବବା। ତ ଇହାଦେ ମୁଇଁ ଆପଣଙ୍କେ ଆମର ବାଏର୍ ଆଡ଼େ ଟିକେ ବୁଲେଇକେ ନଉଛେଁ। ଆମର ବଗିଚା ଆଡ଼େ କାଣା କାଣା ଗଛ ଲାଗିଛେ ଆପଣଙ୍କେ ଦେଖାବି। ତ ଏଇନେ ଲାଗିଛେ ଆମର ଆମ୍ ଗଛ ଅଛେ, ଏଲୋଭେରା ଅଛେ, ଇହାଦେ ଲିଚୁ ଗଛ ଅଛେ, ଏଇଟା ପପିତା ଗଛ, ଇନ କଦେଲ ଗଛ, ଆଉ ନଡ଼ିଆ ଗଛ ବି ଅଛେ। ଆଉ ଇଟା ହଉଛେ ସୁପାରୀ ଗଛ, ଇଟା ହଉଛେ ଆମର କରମଙ୍ଗା। କରମଙ୍ଗା ବୋଇଲେ ଆମର ୱେଷ୍ଟର୍ଣ୍ଣ ଓଡ଼ିଶାର ଲୋକମାନେ ହିଁ ଜାନବେ। ଓଡ଼ିଆରେ କାଣା କହେସନ୍ ହେଟା ତ ମୁଇଁ ବି ନାଇଁ ଜାନି। ଆଉ ହେଟା ଗୁଟେ ହଉଛେ ତେଜ୍ ପତର୍ ଗଛ୍। ଆଉ ଇନ ହଲ୍ଦି ଗଛ୍ ବି ଲଗା ହେଇଛେ। ଆରେ, ନଡ଼ିଆ ଗୁଟେ ପଡ଼ିଛେ, ଦେଖ। ନାଇଁ, ନାଇଁ, ଶୁଖାଟା, ପାନି ବି ନାଇଁନ କିଛି। ଆରୁ ଇଟା ହଉଛେ ବଢ଼େଲ୍ ଗଛ୍। ଆଉ ଇଟା ଅଛେ ସେଓ ଗଛ୍, ବବା ଆନିକରି ଦୁଇଟା ଲଗେଇଥିଲେ, ଇଟା ଗୁଟେ ଆଉ ଇଟା ଗୁଟେ। ଆଉ ଇଟା ହଉଛେ ମାଖନ୍ ଲହ ଲାଗିଛେ। ଆଉ ଇଟା ଗୁଟେ ପିଜୁଲି ଗଛ୍ ଲାଗିଛେ, ହାଇବ୍ରିଡ୍ ବାଲା, ଗୁଟେ ନ ଛୋଟ୍ଟା ଫଲିଛେ, ବଡ଼୍ ନୁହେଁ ହୁଏ। ଆଉ ଇଟା ହଉଛେ ଆମର ପୁରୁଣା କୁଆଁ, ଯେନ୍ଟା କି ଏଖେନ୍ ଖରାପ ହେଇଗଲାନ। ତାକେ ଚାରିଆଡୁ ଢକା ହେଇଛେ, ତାକି କିଏ ଯାଇ ନାଇଁ ପାରନ୍ ଭିତରକେ ବୋଲିକରି। ଡେଣୁ ସାପ୍ ଗୁଟେ ଅଛେ ହୋ, ଡେଣୁ ସାପ୍ଟେ ଦିଶୁଛେ ଇନୁ କୁଆଁ ଭିତରେ। ନାଇଁ ଯାଉନ ଇଆଡ଼େ ବୁଆ, ଛାବି ଛୁଆ ଦେଲେ ଗଲା। ଏଇଟା ଗୁଟେ ନଡ଼ିଆ ଗଛ୍, ହେଦି ଗୁଟେ, ହେଦି ଆଉ ଯୁଡ଼େ ନଡ଼ିଆ ଗଛ୍ ଅଛେ। ଇଟା ଆମର ଗୁଟେ ମନ୍ଦାର ଫୁଲ୍ ଗଛ୍ ହେ। ଆଉ ଇଟା ହଉଛେ ଆମର ତୁଁତ୍ ଗଛ୍। ଇହାଦେ ତ ନାଇଁ ଫଲି, ଖରା ସିଜନରେ ଫଲସି। ଭଲ୍ ହେସି, ଲମ୍ବା ଲମ୍ବା ମିଠା। ଏବେ ଆମେ ଯିମା ଆମର ଯେନ୍ ନୂଆ ଘର୍ ବନୁଛେ ଇଟା। ନେକ୍ସଟ ଇୟର ତକ୍ ଇଟା କମ୍ପ୍ଲିଟ୍ ହେଇଯିବା। ତ ଏତ୍କି ବେଲ୍ ତକ୍ ୱେଟ୍ ତ କରିକି ଲାଗ୍ବା। ଆଉ ଇଆଡ଼େ ବି ଅଛେ, ଇଆଡ଼େ ବି ମାଖନ୍ ଲହ ଲାଗିଛେ, କଦେଲ୍ ଗଛ୍ ଅଛେ। ଆଉ ଇଆଡ଼େ ଆମର ୱାର୍କର ମାନେ ତାଙ୍କର କାମ କରୁଛନ୍। ତ ଆମେ ଯିମା ଭିତରକେ, ବାହାରେ ବହୁତ ଖରା ହଉଛେ। ଆଉ ଆମର ବଡ଼ ନେରି କାନ୍ଦଲାନ, କାଣା ହେଲା ଯେ କେଜାନେ। ତାର୍ ଲିପଷ୍ଟିକ୍ ପୁଛିଦେଲା, ମାନେ ଛୋଟ ନିନି ତାର୍ ଲିପଷ୍ଟିକ୍ ପୁଛିଦେଲା, ତ ସେ କାନ୍ଦୁଥିଲା। ତ ଏବେ ଚୁପ୍ ହେଇଥିଲା ମଝିତି, ହେତେ କାଣା ହେଲା ଜନା ନି ପଡ଼ବାର୍। ଯାଇକରି ଦେଖୁ ଟିକେ କାଣା ମ୍ୟାଟର୍ ହେ। ଆଉ ବହୁତ ସାରା ଶୋ ଗଛ୍, ଫୁଲ୍ ଗଛ୍ ବି ଲଗେଇଛନ୍ ବବା। ଆପଣ ଯଦି ଦେଖିପାରୁଥିବେ। କାଣା ହେଲା ଫିର୍ କାନ୍ଦୁଥିଲା ଯେ? ତମେ କାନ୍ଦୁଥିଲ କି? ଇଟା ଦେଖୁଛୁ ତାର ବୁଦ୍ଧି, ହେଁ? କାଁ କରମା ଏଇଟା? ଓହୋ, ଆମେ ଯାଉଛୁ ଏଖେନ୍ ନଡ଼ିଆ ଚତରାମୁ। ଏ ବାଜୁ ଗରମ ଲାଗୁଛେ, ଖୁବ୍ ଗରମ ଲାଗୁଛେ। ଆଉ କାଣା କହୁଛନ୍ ଗୁଟେ କହ, କାଣା କହୁଥିଲ? ଜୁହାର। ତମକୁ ବି ନୂଆଖାଇ ଜୁହାର। ପୂଜା କରୁଅଛେ ନା। ମୁଇଁ ତ ପୂଜା କରି ସାରିଦେଲିନ। ଆମେ ତ ପୂଜା କରି ସାରିଲୁନ, ଏବେ ଭାଉଜ ମାନେ ପୂଜା କରବେ। ଏ ଗଛରଟା ହେ କି? ଆମର ଗଛର ନଡ଼ିଆ। ଦୁହିଟା ଡ୍ରେସ୍ ଦେଖ, ପୁରା ମ୍ୟାଚିଂ ମ୍ୟାଚିଂ। କିଛି ହେଇଗଲେ ଫିର୍ ଭେଁ ଭେଁ କାନ୍ଦବେ, ହେଁ। ମ୍ୟାଚିଂ ଆନିଦେଲି। ଆମର ଲାଗି କୁର୍ତ୍ତା ଗୁଟେ କେତେ ଆନିଦେଇଥିତ। ମୁଁ ତ ଶାଢ଼ୀ ପିନ୍ଧାବି ତମକେ ଦେବି। ମୁଇଁ ନାଇଁ ପିନ୍ଧେ ଶାଢ଼ୀ। ଧୋତି ପିନ୍ଧେଇଦେବି। ନାଇଁ, ନାଇଁ ଲାଗେ। ହଁ, ଧୋତି, ହଁ, ଧୋତି ଚଲବା, ଧୋତି ଚଲବା। ହଁ। ଫାଇନାଲି ସେ ଟାଇମ୍ ଆସଲା, ଯାହାର ସବକେ ଇନ୍ତଜାର ଥିସି, ପୂଜା ସରଲା ପରେ ଖାନା ଖାଇବା। ଖାନା ବଢ଼ା ଚାଲିଛେ। ରସଗୁଲ୍ଲା କେନେ ଅଛେ? ମତେ ଦୁଇଟା, ମୁଇଁ ଦୁଇଟା ଖାଇବି। ଥଣ୍ଡା ହେଇଥିବା ଯେ। ମୋର୍ ରିକ୍ୱେଷ୍ଟ କରିବାରୁ ମୋର୍ ଲାଗି ମିଠା ଭରା ଯାଉଛେ। ରସଗୁଲ୍ଲା, ସାଲେପୁର ମିଠା। ବାହ, ସାଲେପୁର ମିଠା। ବହୁତ ଦିନ ନାଇଁ ଖାଇ ଭାଇ। ଭଲ ଅଛି। ଏଟା କାଣା ବନୁଛେ? ଆମିଲ ବନବା। ଆମିଲ ଇନେ ତରକାରୀ ବସିଛେ। କାଣା ଏଟା? ଖିରି। ହଁ, ଖିରି। ସୁଗର ଫ୍ରି ନା ସୁଗର ବାଲା? ଏଟା ସୁଗର ବାଲା। ଏଟା ସୁଗର ବାଲା। ସୁଗର ଫ୍ରି ଦିଅ। ସବୁ ବଢ଼ା ବଢ଼ି ସରଲା। ଇଆଡ଼େ ଖିରି, ଇଆଡ଼େ ଖାନା। ଆଉ ଚଟନି ଆଉ ଇନେ ଅଛେ। ଚଟନି ଥି ଅଛେ। ଆଉ ଏବେ ସର୍ଭ କରାହେବା। ବାହାରେ ସଭେ ବସିଛନ୍। ଭାଉଜ, ଚାମଚ ଗୁଟେ ଦିଅ। ଚଟନି। ହଁ, ଦଉଛି, ଚଲ। ଏବେ କାଥି ଦମା? ଏଟା ଛୁଆମାନଙ୍କର। ଏଟା ଛୁଆମାନଙ୍କର। ଆଉ ଆମରଟା? ଚଲ, ତମେ ଦୁଇ ଜଣ ଚଲ। ଆମର ଲାଗି ଅଲଗା ଚଟନି ବନିଛେ। ଟିକେ ଖାଲି ଆଉ ଖାଇଲେ ଦେବି। ଦୁଇ ଜଣଙ୍କର? ହଁ। ବିନା ମିର୍ଚା, କମ୍ ମିର୍ଚା। ଆଚ୍ଛା। ଏଟା? ମିର୍ଚା ବାଲା। ମିର୍ଚା ବାଲା ଆମର ହେ। କଞ୍ଚା ମିର୍ଚା ଅଛେ କି? ଧରବୁ। ଦେ, ଯୁଡ଼େ ଦେ। ଦୋନା ଥି ଦେଖି ଯା, ହେନ୍ତା ନି ଝଗଡ଼ା ହେବି ମୋର୍ ସାଙ୍ଗେ। ଏତେ ମିର୍ଚା, କାଁ କରମୁ ଏତେ ମିର୍ଚା? ଦୁଇଟା ତ ମାଗିଥିଲି। ଏଇ। ନିନି, ବସିକରି ଖା। ଆଉ ଦୁଇଟା, ଆଉ ଦୁଇଟା, ଆଉ ଦୁଇଟା, ଆଉ ଦୁଇଟା, 11 ଆଉ 12। One, two, three, four, five, six, seven. ଚୁନି ଧର। ଶୁନ। ନୂଆଖାଇ ଜୁହାର କର। ଭଲେଇଥା, ଭଲେଇଥା। କାଇଁ ଗଲେ ଆଉ? ଚલો ସମସ୍ତେ ବସମା, ଫଟୋ ଉଠାମା। ବାସ୍, ବାସ୍, ଠିକ୍, ଠିକ୍। ଦିଦି କର, ଦିଦି। ନୂଆଖାଇ ଜୁହାର ବଡ଼ ମା। ନୂଆଖାଇ ଜୁହାର ଭାଉଜ। ଏ, ବାବୁ, ପେଟ୍‌କେ କାଁ କରୁଛନ୍? ଗୁଦଗୁଦି ଲାଗୁଛେ, ନି କର। ନା, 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 ନା। ଚଲ, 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 ହେଇଗଲା, ହେଇଗଲା, ହେଇଗଲା। ତ ସାଙ୍ଗମାନେ, ଇଟା ଥିଲା ଆମର ଇ ବର୍ଷର ନୂଆଖାଇ ସେଲିବ୍ରେସନ୍। ଆଉ ଆଶା କରୁଛେଁ ଆମର ପଶ୍ଚିମ ଓଡ଼ିଶାର ଭାଇ ଭଉଣୀମାନେ ବି ଧୁମଧାମରେ ଇଟା ସେଲିବ୍ରେଟ୍ କରିଥିବେ। ଆଉ ଯଦି ଆପଣଙ୍କୁ ଭିଡ଼ିଓଟା ଭଲ୍ ଲାଗଲା, ଦେନ୍ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଜରୁର କରବେ ମୋର୍ ଚ୍ୟାନେଲ୍‌କେ। ଆଉ ଫେର୍ ମିଲମା ଆଉ ଗୋଟେ ନୂଆ ଭିଡ଼ିଓ ଥି। ହେତ୍କି ବେଲେ ତକ୍ ମତେ ବିଦାୟ ଦିଅନ୍ତୁ। ଧନ୍ୟବାଦ।